ସମସ୍ତଙ୍କୁ ଜୁହାର, ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ। ତ ଆପଣମାନେ ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ମୁଇଁ ଗାଁକେ ପଲେଇ ଆଇଛେଁ, ଆରୁ ଆଜି ଫାଷ୍ଟ ମୋର୍ ଗାଁର ଭିଡିଓ ଆସିଛେ। ତ ମୁଇଁ ଇଟା ଆମେ ଛତ୍ରେ ଶୁଇସୁଁ ରାତିରେ। ବହୁତ ବଢ଼ିଆ ଲାଗ୍ସି ନା, ଏନ୍ତା ନେଚୁରାଲ୍ ଜିନିଷ୍ ମାନେ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଯେନ୍ ଏସି କୁଲର୍ ଇ ସବୁକେ ମତେ ଇଗ୍ନୋର ବୋଇଲେ ଭଲ୍ ନି ଲାଗେ ହେତ୍କି। ଇଟା ସକାଲୁ ଉଠିକରି ନା ଯେତ୍କି କପଡ଼ା ଲତା ନେଇକିନା ଆମେ ଶୁଇଥିନୁ ସମସ୍ତେ, ଇଟା ପଲେଇ ଆସିଛେଁ ମୁଇଁ ତଲକେ। ଆଉ ସମସ୍ତେ ପଲେଇ ଯାଇଥିଲେ ନ, ବୋଇଲେ ମୁଇଁ ଲାଷ୍ଟକେ ଆଇସି ବୋଇଲେ ଦେଖୁନ୍, ଇଟା ମୁଇଁ ପଲେଇ ଆସିଛେଁ। ତାର୍ ପଛେ କାଣା କାଣା କର୍ମା ଯେ ଦେଖୁନ୍, ମୁଇଁ ଆସ୍ଲା ବେଲେ ମୋର୍ ମା ନା ଗୁରସ୍ ଦୁହୁଥିସି। ଦେଖୁନ୍, ଆମର୍ ଘରେ ଗାଈ ଅଛେ, ଆଉ ଆମର୍ ଘରେ ବେଶୀ କିଛି ନାଇଁ, ହେନ୍ତା ମହାଜନ୍ ଘର୍ ବି ନାଇଁ ସେ କି ଷ୍ଟାଟସ୍ ବେଶୀ ଅଛେ, ହେଥିର୍ ଲାଗି କିଛି ଲୋକ୍ ମତେ ହେନ୍ତା ବି ଦେଖସନ୍। କାଁ ହେଲା ଯେ ମା ବାପା ଏତ୍କି ଷ୍ଟାଟସ୍ ନାଇନ କି ଆମେ ଘର୍ ଦୁଆର୍ ବି ହେତ୍କି ନି ବନାବାର୍। କାଁ ହେଲା ଯେ ନି ବନାବାର୍ କହିଦଉଛେଁ। ଆମେ ତିନ୍ ଚାର୍ ଭାଇ ଭଉଣୀ, ଆଉ ତିନ୍ ଭଉଣୀକେ ବିହା କରବାର୍ଟା କେନ୍ତା, ଗୁଟେ ଝିଅ ବିହା କରବାର୍ଟା ଗୁଟେ କେନ୍ତା ଦେଖୁନ୍, ସେଥିର୍ ଲାଗି ବାପା ଘର୍ ନି ବନେଇ। ଆଉ ଏବେ ଯେତେବେଲେ ମ୍ୟାରେଜ୍ ସରିଗଲା, ତାର୍ ପଛେ ଆମର୍ ଘର୍ ବନା ଷ୍ଟାର୍ଟ ହଉଛେ। କାଁ ହେଲା ଯେ ଝିଅମାନେ ଥିଲେ ଗୁଟେ ଅଲଗା, ଆଗେ ଝିଅମାନଙ୍କର୍ ମ୍ୟାରେଜ୍ ହଉ ବୋଲିକିନା କହେସନ୍, ଆଉ ସେଥିର୍ ଲାଗି ଆମର୍ ଘରେ ଘର୍ ନି ବନେଇ। ଆଉ ତିନି ଭଉଣୀକେ ଏକା ସାଙ୍ଗେ ହିଁ ବିହା କରିଛନ୍, ବର୍ଷେ 1.5 ବର୍ଷ ଛାଡ଼ି ଛାଡ଼ିକିନା। ଆଉ ଝିଅ ବିହା କରବାର୍ଟା କେନ୍ତା ଯେ, ଗୁଟେ ଟୁକେଲ୍କେ ବିହା କରବାର୍ଟା ମା ବାପା ହିଁ ଜାନସନ୍ କେନ୍ତା କିନା ବିହା କରବେ। ଆଉ ଆଜିକାଲିର ରେଟ୍ କେନ୍ତା ହେଇଛେ ତ ଜାନିଛନ୍, ଗୁଟେ ସାମାନ୍କେ କେନ୍ତା ହେସି, ଆଉ ଝିଅ ବିହା କରବାର୍ ଲାଗି କେତେ ସାମାନ୍ ଦରକାର୍, ଆଉ ଭୁଜି କେନ୍ତା, ସବୁ ଇ ସବୁକେ ଆଡଜଷ୍ଟ କଲା ବେଲେ ନା ସବୁ କିଛି ଘର୍ ବନେଇ ନି ହୁଏ, ଜାନିଛନ୍। ଘର୍ ବନାବାକେ ବି କେତେ ପଇସା ଦରକାର୍, ଆର୍ ଟୁକେଲ୍ ବିହା, ଯାର୍ ଘରେ ଟୁକେଲ୍ ଅଛନ୍ ସେମାନେ ହିଁ ଜାନିଥିବେ। ଲୋକ୍ ତ ଗୁଟେ ବିହା କଲେ ତାଙ୍କର୍ ବ୍ୟାଣ୍ଡ ବାଜି ଯାଉଛେ, ଆମେ ତ ତିନ୍ ତିନ୍ଟା, ମୋର୍ ନାନୀ ବହେନ୍, ଆମେ ତିନି ଲୋକ୍ ଏକା ସାଙ୍ଗେ 2-2 ବର୍ଷ, 1.5-1.5 ବର୍ଷ ଆଗେ ପଛେ ହିଁ ବିହା ହେଉଛୁଁ ବେଲେ ଆପଣମାନେ ଜାନି ପାରୁଥିବେ କେନ୍ତା ହଉଛେ। ସେଥିର୍ ଲାଗି ଆମେ ଘର୍ ନି ବନେଇଥି। ଏନ୍ତା ହେତ୍କି ବଡ଼୍ ଘର୍ ବି ନାଇଁ ସେ ଆମର୍, ମିଡିଲ୍ କ୍ଲାସ୍ ଘରେ ଯେତ୍କି ହେସି ସେତ୍କି କହୁଛେଁ। କିଛି ମୁଇଁ ବଢ଼େଇ ଚୁଢ଼େଇକିନା ନି ଦେଖାବାର୍ ମୋର୍ ଘରର, ଆପଣକେ ରିଏଲ୍ ଭିଡିଓ ଦେଖଉଛେଁ। ଆଉ ଦେଖୁନ୍, ତାର୍ ପଛେ ମୁଇଁ ପଲେଇ ଆସିଛେଁ ମୁଇଁ ଫୁଲ୍ ତୁଲବାର୍ ଲାଗି ଇଟା ଆମର୍ ସ୍କୁଲ୍କେ। ଆଉ ଯେନ୍ ସ୍କୁଲ୍ ଅଛେ, ଯେନ୍ ସ୍କୁଲ୍କେ ଫୁଲ୍ ତୁଲି ଯାଇଥିଲି ନା, ସେଟା ବି ଆମର୍ ଘରେ ଦାନ୍ ଦେଲା ଜାଗା। ଆଗେ ନା ସ୍କୁଲ୍ ଥିବାର୍ ଲାଗି ନି ହେଇଥି, ତ ସେଥିର୍ ଲାଗି ଆମର୍ ଘରେ ଦାନ୍ ଦେଇଥିନୁ। ତ ସ୍କୁଲ୍କେ ପଲେଇ ଆସିକିନା ଇଟା ଫେର୍ ଘରକେ ପଲେଇ ଆସିଛେଁ ଇଟା ଫୁଲ୍ ତୁଲବାର୍ ଲାଗି। ତ ଦେଖୁନ୍, ଇନେ କିଛି ଫୁଲ୍ ତୁଲୁଛେଁ, ଇଟା ମୋର୍ ଭଉଜି ଘର୍ ସାଇଡ଼୍ରୁ ଇଟା କିଛି ଫୁଲ୍ ତୁଲୁଛେଁ। ଆର୍ ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗ୍ସି, ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ମୋର୍ ରିଏଲ୍ ଲାଇଫ୍ ଯେନ୍ଟା କି ମୁଇଁ ଦେଖଉଛେଁ ଆପଣମାନକେ। ତ ଦେଖୁନ୍, ଯେନ୍ମାନେ ୟୁଟ୍ୟୁବ୍ରେ ଦେଖୁଛନ୍ ସବସ୍କ୍ରାଇବ୍ କରିଦେବେ, ଆର୍ ଯେନ୍ମାନେ ମୋର୍ ଫେସବୁକ୍ ପେଜ୍, ଇନଷ୍ଟାଗ୍ରାମରେ ଦେଖୁଛନ୍ ସେମାନେ ଫଲୋ ଟେ କରିଦେବେ ପ୍ଲିଜ୍। ଆଉ ମୋର୍ ଭିଡିଓ ମାନେ କେନ୍ତା ଲାଗ୍ସି, ଲାଇକ୍, କମେଣ୍ଟ, ସେୟାର କରିଦେବେ। ତ ମୋର୍ ଫୁଲ୍ ବି ରେଡ଼ି ହେଇଗଲା। ନେକ୍ସଟ ଦେଖା ହେମା ଆଉ ଗୁଟେ ଭିଡିଓ ସାଙ୍ଗେ। Bye bye.